ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା ପଣ୍ଡା ସେଟଅପ୍ ଭ୍ଲଗ୍‌କେ ଆପଣଙ୍କୁ ସ୍ୱାଗତ କରୁଛେଁ। ଇହାଦେ ଟାଇମ୍ ହେଇଗଲାନ, 5:30 ହେଇଗଲାନ। ଆଜି 4 ବଜେରେ ଉଠିକରି ଗଧା ପଧା ହେଇକରି ପୁରା ରେଡ଼ି ହେଇଗଲୁନ। ଆଉ ଆଜି ହଉଛେ ନି ବେଦି ଆରମ୍ଭ କରବାଟା, ବୋଲେ ବେଦି ପକା ଲଗନ ଅଛେ, ତ 7ରୁ 8, 8:30 ତକ୍। ତ ଇଟା ଗଧା ପଧା ସାରଲୁନ, ମାଉସୀ ପୂଜା କରୁଛେ। ଆଉ ମୁଇଁ ଇଟା ସାରିକରି ନିକେ ଇଟା ଦହିବରା ଟିକେ ବନଉଛେ ଆଗୋ। ତ ସକାଲୁ ଇଟା ଦେଖୁନ୍ ବୋଇଲେ ଦହିବରା କରିଦେମି ଆର୍ ବରା କରିଦେମି, ଯେହେତୁ ଲିକୁନ୍‌କେ ବନ୍ଦା ହଉଛେ ନିକେ, ତ ସେଥିର ଲାଗି। ତ ଭିଡ଼ିଓରେ କଣ୍ଟିନ୍ୟୁ ମୂଳରୁ ଶେଷ ତକ୍ ଦେଖୁନ୍ ଭିଡ଼ିଓ। ଭିଡ଼ିଓ ଯଦି ଭଲ୍ ଲାଇକ୍ କରିବେ, ସେୟାର କରିବେ, ଯେନ୍‌ମାନେ ନୂଆ ହେଇଥିବେ ସବସ୍କ୍ରାଇବ୍ କରିବେ। ତ ଚାଲୁନ୍, ଆଜି ଦିନ ଭର କାଣା କାଣା କରିଛେ ଆପଣମାନଙ୍କର ସାଙ୍ଗେ ସେୟାର କରମି। ଗୋଟେ ଗୋଟେ ଭିଡ଼ିଓ ଏଇଟା ଦେଇତେଲ୍ ଯାଉଛେ, କେନ୍ କେନ୍ଟା ହେବା ଯେ ହେବା, ତ ନି ହେଲେ ତ ଯେନ୍ଟା ରହିଯିବା ପଛେକା ଦେମି ସବୁ ଯାକର୍। ଆଉ ଯେନ୍ ଗରମ ହେଲାନ ଯେ ତ ନି କହୁନ, ପୁରା ଏତେ ଗୁଲଗୁଲି ଯେ ନି କହୁନ। ଆଉ ଲୋକବାକ୍ ମାନେ ତ ସୋମବାର ଦିନୁ ଏକା ଆସବେ, ତ ଆଜି ହେଇଗଲାନ ରବିବାର। ବୋଇଲେ ଆଜି ବେଦି ଯାଉଛୁଁ ପକାମୁ ଇହାଦେ, ବୋଇଲେ ବେଦି ଆରମ୍ଭ କରିଦମୁ, ପଛେକା ସେ ଯେ କାମ୍ କରସନ୍ ସେ ଆସଲେ ଲିପି ଲୁପା ଦେବେ, ଖାଲି ଆମେ ଶୁଭ ଦେଇଦମୁ। ତ ଯିମା ଉପରକେ 7 ବାଜଲେ, ତ 7 ତ ନି ବାଜବାର ତାଲି ଇହାଦେ। ତ ମୁଇଁ ଆଘ ଦହିବରା ଟିକେ ବନାସି। କରବାର୍ ଲାଗି ଦୁଇ ମାଉସୀ ଝିଆରୀ ଉପରକେ ପଲେଇ ଆସ୍ଲୁନ। ଆରୁ ଯେନ୍ ଦିନ ବିହା ଲଗନ୍ ଥିସି, ସେଦିନ ଏକା କରସନ୍, ଯେନ୍ ଦିନଟା ସେଦିନ କଲେ ବି ହେସି। ଦିନେ 2 ଦିନ ଆଗରୁ ବି କରସନ୍, 7 ଦିନ ଆଗରୁ ବି କରସନ୍, ଯେବେ ଲଗନ୍ ଦେଇଥିସନ୍। ତ ଇଟା ନିକେ 2 ଦିନ ଆଗରୁ ଲଗନ୍ ଅଛେ, ତାମାନେ ବିହା 2 ଦିନ ଅଛେ, ଆରୁ ତାର ରବିବାର ଦିନ ଇଟା ଆମର୍ ବେଦି ପକା ହଉଛେ। ତ ଛୋଟ୍‌ଟା ଇନ ବେଦି କର୍ମୁ, ବେଶୀ ବଡ଼ଟା ନି କରୁ। ହଁ, ଇନ ସିନ୍ଦୁର ଚନ୍ଦନ ଦେଇଦେ, ଫୁଲ୍ ଦୁଇଟା ଦେଇଦେ, ଚାଉଲ୍ ଦୁଇଟା ଦେଇଦେ, ହୁଲା ହୁଲି। ସିନ୍ଦୁର ଚନ୍ଦନ, ହଁ, ହେନ ଦେଇଦେ। ଗୁଲାପି ହେଇଗଲା ସିନ୍ଦୁର। ଗୁଲାପି ସିନ୍ଦୁର। କାଁ ହେବା ସିନ୍ଦୁର ତ? ଭୋର୍ ବାନ୍ଧିছে କେନ୍ ବୁଇ? ଘରେ ରଖିଥିଲା କେନ୍? ହେ ମାଏଟ୍ ବାଲ୍ ସରିଆଟା, ଇଟା ଲଟକା ମାଏଟ୍। ଆର୍ କେତେ ଦେମି? ଆର୍ ଟିକେ ପାଏନ୍ ଦେଇଦେ, ଲିପଲା ବାଗିନ୍ ଟିକେ ତ କରିଦେମା ଖାଲି। ମା ହେଲେ ଲିପି ଦେବେ ନ। ଇନ ଟିକେ ଘଷି ଦେ। କେନ ଦେମି? ଇନ ଘଷି ଦେ ଟିକେ। ବୁତରେଇ ଦେଇଥିଲେ ଭାଇ ମାଏଟ୍‌କେ। ସବୁଆଡ଼େ ଦେମି କି ଏତ୍କି ଦେମି? ହଁ, ଟିକେ ଖାଲି ଦେଇ ଦେଇଥା, ସୁପ୍ କରିଦେଇଥା, ତାପରେ ଲିପି ଦେବେ ଯେ ମାନେ ଆଇଲେ ସଫା କରି। ହଁ। ତ ବେଦୀର୍ ଶୁଭ ସରଲା। ଆମ୍ ଗଛେ ଆମ୍ ଫଲିଛେ। କଲମି ଆମ୍। ହଏ, ବଡ଼ ବଡ଼ ହେଇଛେ। ଏ ବଡ଼ ବଡ଼ ହେବା ଫଲ୍। ଅଧା ଝଡ଼ିଗଲା, ବାଦଲ ଯେନ୍ କଲା। ବାପରେ, କେତେ ଖରା, ଝାଲ୍ ଦେଇଦେଲାନ ପୁରା। ବେଦି ପକେଇ ସାରଲୁନ। ଝାଲ୍ ପୁରା ନିଜରି ପଡୁଛେ ଟିକେ ଟିକେ, ରଦ ରଦା ଝାଲ୍ ଦଉଛେ। ସକାଲ ଫେର୍ 7:30 ହେଇଛେ ଆରୁ କେତେ ଖରା ହେଇକରି ବୋଲେ ସେ ରଙ୍ଗେ ଆରୁ ଦିନ ଅଛେ ତ। ଇଟା ପୁରା ଗୁଲଗୁଲି କରୁଛେ। ଆର୍ ଖରା ସେ ରଙ୍ଗେ ମାସ୍ ଅଛେ ତାହେଲେ, ଇଟା ଆରମ୍ଭ ମାତ୍ର ହେଇଛେ। ତ ତଲକେ ଯିମା ଯାଉଁ। ତ ଇଟା କୁଠି ବନା ହେଇଛେ, ଲକ୍ କରା ହେଇଛେ ସେ। ନୂଆ ଘର୍ ବନା ହେଇଛେ ଉପରକେ। ବୋଇଲେ ଘର୍ ଥିଲା ତାହାକେ ତାମାନେ ବିହା କଲେ ତ ସବୁ କରାହେଇସି। ଆଟାଚ୍ ଏଟା, ଆଉ ଏଟା ବେଡରୁମ୍ ହେଇଛି। ଆମେ ଏଟା ବେଦି ବୁଦା ପକେଇ ସାରଲୁ, ଆଉ ମୁଇଁ ଏଟା ଫେର୍ ବଲାଙ୍ଗୀର ବାହାରି ଆସଲିନ। ତ ଭାତ ଖୁଆନି ଘର୍ ଯିବାର ଅଛେ, ସେଥିର ଲାଗି ତ ମୁଇଁ ଟିଫିନ୍ ପତର ସାଇଲି, ଆର୍ ଏଟା 9 ବଜେ ବାହାରି କରି ପଲେଇ ଆସଲି। ତ ଆମର୍ ନିନି ଘରେ ରେଡ଼ି ହେଇଥିଲେନ, ଆସଲୁ ଆର୍ ଏଟା ସାଙ୍ଗ ହେଇକରି ଯାଉଛୁଁ। ଆଉ ଇ ରାସ୍ତାରେ ଏଟା ପହଲା କରି ମୁଇଁ ଯାଉଛେଁ। ଆଉ ବେଲେ ଇ ଗାଁ ପହଲା ନୂଆ ଗାଁ ଏ, ଆର୍ ନୂଆ ରାସ୍ତା ବି। ହେଟା ପଚରାତେ ଯାଉଛେଁ କେନ୍ କେନ୍ ଗାଁ ମାନେ ପଡୁଛେ ବୋଲିକରି। ଆଉ ଯେ ଇନ ଯେହେତୁ ମ୍ୟୁଜିକ୍ ବାଜୁଛେ, ସେଥିର ଲାଗି ମୁଇଁ ମ୍ୟୁଟ୍ କରିଦେଇଛେଁ। ତ ଆସ୍ଲୁ, ଟିଫିନ୍ ପତର୍ କଲୁ, ଆରାମ୍ ନି ହେଇତେ ତାଲି। ତାପରେ ଏଟା ଛୁଆକେ ବାହାର କଲେ, ଭିଡ଼ିଓ ସୁଟ୍ ସୁଟା କଲେ। ତାପରେ ଇହାଦେ ଏଇଟା ଭାତ ଖାନି ଆରମ୍ଭ ହେଲାନ। ଆଉ ଜଣେ ଜଣେ ଏଇଟା ତେଲ୍ ଯାଉଛନ୍। ତ ତାପରେ ଭୁଜି ଇଆଡ଼େ ଫାଷ୍ଟ ଫୁଡ୍ ବି ହେଇଛେ, ତ ସେଟା ମାନେ ଯେନ୍ ମାନେ ଖାଇବାର୍ କଥା ଖାନା ପିନା ମାନେ କରୁଛନ୍ ଯେନ୍ ଯେନ୍ଟା ମାନେ। ଏଇ ଗରମରେ ତ କିଛି ବି ଖାଇବାକେ ଇଚ୍ଛା ଏକା ନି ଲାଗ୍ବା। ତାପରେ ଲୋକ୍ ବାକ୍ ମାନେ ଆଇଛନ୍, ସବକର୍ ସାଙ୍ଗେ ଭେଟ୍ ଘାଟ୍ ବି ପଡ଼୍ମା। ଆଉ ଏନ୍ତା ଜାଗାକେ ଆଇଲେ ତ, ନୂଆ ଜାଗାକେ ଆଇଲେ ନୂଆ ଜିନିଷ୍ ବି ଦେଖ୍ବେ, ନୂଆ ଗାଁ ବି ଦେଖ୍ବେ, ସବୁ ନୂଆ ଲୋକ୍ ବାକ୍ ସାଙ୍ଗେ ବି ମିଶବେ। ଯାର୍ ସାଙ୍ଗେ ଜାନିଥିବେ ତାର୍ ଘରକେ ତ ଯିବେ, ବାକି ତାକର୍ ନୂଆ ଲୋକ୍ ବାକ୍ ସାଙ୍ଗେ ବି ମିଶବେ, ନିଜର୍ ଘରର୍ ଲୋକ୍ ମାନେ ବି ଆସିଥିବେ। ତ ସମସ୍ତେ ଇଟା ଆସିକରି ଆମେ ଭେଟ୍ ଭୁଟା ପୁରା ପଡ଼ି ସାରଲୁନ। ଖଲି ହେ ଦେ ଆଡ଼େ। ତ 1:30 2 ହେଇଥିଲାନ, ଆଉ ଫାଷ୍ଟଫୁଡ୍ ଟିକେ ନ ଜଷ୍ଟ ଖାଇଲି, ବେଶୀ ହେନ୍ତା ନି ଖାଇ। ଆଉ ନି ଭାତ୍ ତ କିଛି ବି ଖାଇବାକେ ଇଚ୍ଛା ନି ଲାଗୁଥାଏ। ତ ମୁଇଁ ନିକେ ସେ ଦହି ସାଲାଡ୍ ଯେନ୍ଟା କି ଆମର୍ ରାଇତା ବନା ହେଇଥିଲା, ପୁରା ସ୍ପେଶାଲ୍ ହେଇଥିଲା। ତ ମୁଇଁ ଅଲଗାଟା କିଛି ନି, ଚିପ୍ସ ଟିକେ ଆଜି ନି ସେ ଦହି ରାଇତାକେ ଘରେ ଖାଇଲା ଲେକିନ୍ ପୁରା ସେଥିରେ ସାନି ଦେଲି ପଖାଲ୍ ବାଗିର୍ ଯେ ନିକେ ଏନ୍ତା କରି ଖାଇ ଦେଇଛେଁ। ଏତେ ଭଲ୍ ଲାଗଲା ଯେ ନି କହୁନ୍, ଆର୍ ଅଲଗା ଜିନିଷ୍ କିଛି ନି ଖାଇ, ନିଜର୍ ଦିଗେ ନିଜେ ଏକା ଦେଖିକରି ରହେବାକେ ପଡୁଛେ।